ହ୍ୟାଲୋ, ହାଇ, ନମସ୍କାର, ମୁଇଁ ଲିନା ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ମୁଇଁ କରଡ଼ିର ଗୁଟେ ବହୁତ ବଢ଼ିଆ ରେସିପିଟେ ଆନିଛେଁ, ଯେନ୍ଟା କି ହଉଛେ କରଡ଼ି ପିଠଉ ଭଜା। ଆମର ପଶ୍ଚିମ ଓଡ଼ିଶାର ବହୁତ ବଢ଼ିଆ ମୁଖ୍ୟ ରେସିପି ଭିତରୁ ଗୁଟେ ଯାଏସି। ଇନୁ ଦେଖୁନ୍, ଅରୁଆ ଚାଉଲକେ ମୁଇଁ ଘଣ୍ଟେ ଆଗରୁ ବୁତରେଇଥିଲି। ସେଥିରେ ମୁଇଁ ଜିରା, ରସୁଣ, ଶୁଖା ଲଙ୍କା ଦେଇକିନା ଗୁଟେ ପେଷ୍ଟଟେ କରିଦେଲି। ଇନୁ ଦେଖୁନ୍, ମୁଇଁ ଛୋଟ ଛୋଟ କରି ରସୁଣ, ଛୋଟ ଛୋଟ କରି କଞ୍ଚା ଲଙ୍କା, ଛୋଟ ଛୋଟ କରି ଆଳୁ ଆର୍ ଧନିଆ ପତ୍ରକେ ସବୁ ମିଶେଇଦେଲି କରଡ଼ିରେ। ଇ କରଡ଼ି ଭଜାଟା ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଇହାଦେ ଆପଣ ବର୍ଷା ମାସେ ଏଇଟା ପାଇବେ, ପୁରା ଫ୍ରେଶ୍ କରଡ଼ି, ପହେଲା କରଡ଼ି। ଆପଣ ପଶ୍ଚିମ ଓଡ଼ିଶାରେ ଘରେ ଘରେ ଇ ରେସିପିଟା ବନାବାର୍‌କେ ପାଇବେ। ଆଉ ଏଇଟା ଯାହାର ଘରେ ଦେଖିବେ ଆପଣ, କରଡ଼ିର ରେସିପି ମାନେ ବନଉଥିବେ। ଇ ରେସିପିଟା ବହୁତ ଟେଷ୍ଟି, ଖାଇବାର୍‌କେ ବି ବହୁତ ବଢ଼ିଆ ଲାଗ୍ସି। ଆଉ ଟିକେ ହେବାର୍‌କେ ଟିକେ ଲେଟ୍ ଲାଗ୍ସି, ବାକି ହେଇ ସାରିଲା ପରେ ଯେନ୍ ଟେଷ୍ଟ ଆଏସି ଯେ ନାଇଁ କହୁନ। ସେଥିରେ ମୁଇଁ କାଁ କରିଛେଁ, 1 ଚାମୁଚ ମୁଇଁ ସ୍ୱାଦ ଅନୁସାରେ ଲୁଣ ଦେଇ ଦେଇଛେଁ, ଯେନ୍ ପିଠଉଟା ବାଟିଥିଲା ସେ ପିଠଉଟା ବି ଦେଇ ଦେଇଛେଁ। ଇନୁ ମୁଇଁ କାଁ କରିଛେଁ, 1 ଚାମୁଚ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ କଲର୍ ଲାଗି ଦେଇ ଦେଇଛେଁ, ଆଉ 1 ଚାମୁଚ ମୁଇଁ ହଳଦୀ ଗୁଣ୍ଡ ଦେଇଛେଁ। ଆଉ ଏଥିରେ କୌଣସି ମସଲା ଗୁଣ୍ଡ ନି ପଡ଼େ କି କୌଣସି ମସଲା ବି ନାଇଁ ପଡ଼େ। ଇ ସବୁକେ ଆମେ ହାତେ ହିଁ ବଢ଼ିଆ ସେ ସାନି ଦେମା। ହାତେ ସାନି ଦେଲେ ରେସିପିଟା ବହୁତ ବଢ଼ିଆ ଲାଗ୍ସି, ଆଉ ସେଟା ବହୁତ ଭଲସେ ସବୁଆଡ଼େ ମିଶି ବି ପାରସି। ଆପଣ ଏଥି କୌଣସି ଗୁଣ୍ଡ ଚାଉଳ କିଛି ବି ନି ଦେବେ, କେବଳ ପିଠଉ ଦେଇକିନା କରିବେ। ଦେଖିବେ, ପିଠଉ ଦେଲା ଭଜାଟା ବହୁତ ବଢ଼ିଆ ଟେଷ୍ଟ ଆଏସି। ଇନୁ ମୁଇଁ କାଁ କରିଛେଁ, ଗୁଟେ ବଡ଼ଟେ ତାୱା ନେଇ ଦେଇଛେଁ। ତାୱାଟା ଭଲସେ ଗରମ ହେଇ ସାରିଲା ପରେ ମୁଇଁ ସେଥିରେ ରିଫାଇନ୍ ତେଲ ଦେଇ ଦେଇଛେଁ। ରିଫାଇନ୍ ତେଲ ଭଲସେ ଗରମ ହେଇ ସାରିଲା ପରେ ଆମେ ପିଠାଟା କର୍ମା। ଆପଣ ମନେ ରଖିଥିବେ, ତେଲକେ ଭଲସେ ଗରମ କରବେ, ଏଥି ଟିକେ ବେଶୀ ତେଲ ପଡ଼ସି। ଦେଖୁନ୍, ତାୱାଟା ମୋର୍ ବଢ଼ିଆ ସେ ଗରମ ହେଇ ସାରିଲା। ତାପରେ ଯେନ୍ ଆମେ କରଡ଼ିଟା ସାନିଥିଲା ପିଠଉ ଦେଇକିନା, ସେଟାକେ ଆମେ ଇହାଦେ ଗୁଟେ ପିଠାର ସେପ୍‌ଟେ ଦେମା। ପିଠାର ସେପ୍‌ଟା ଦେଲେ ବହୁତ ଭଲ୍ ଲାଗ୍ସି। ଏଟା ବଡ଼ଟେ ପୁରା ପିଠା ହେଇକିନା ଆଏସି। ଆପଣ ଚାହିଁଲେ ତାହାକେ ଫାଲ୍ ଫାଲ୍ ବି କରିପାରବେ, ଆଉ ଆପଣ ଚାହିଁଲେ ତାକେ ଗୋଲ ଗୋଲ କରି ବି ଭାଜି ପାରବେ। ଦେଖୁନ୍, ମୁଇଁ ବଡ଼ଟେ ପିଠା କରିଦେଲି। ଇ ପିଠାଟା ଖାଇବାର୍‌କେ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଯଦି ଆପଣଙ୍କ ବର୍ଷା ହଉଥିବା ଆଉ ଗରମ ଗରମ ପଖାଲ ଥିବା, ଗରମ ଗରମ ପଖାଲ ସାଙ୍ଗେ କରଡ଼ି ଭଜାର କମ୍ବିନେସନ୍ ବହୁତ ହି ଡିଫରେନ୍ସ। ଆପଣ ନିଶ୍ଚୟ ଆପଣଙ୍କ ଘରେ ବନାବେ। କେନ୍ତା ଲାଗଲା, ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଏ ରେସିପିଟା ବହୁତ ଭଲ୍ ଲାଗ୍ସି ଖାଇବାର୍ ଲାଗି। ଦେଖୁନ୍, କେତେ ସୁନ୍ଦର ଦିଶଛି, ପୁରା ଲାଲ ଲାଲ କରି ଆପଣ ଭାଜିବେ। ଆଉ ଟିକେ ଲେଟ୍ ହେସି, ଆପଣ ଜାନିଥିବେ ରେସିପିଟା, ବାକି ହେଇ ସାରିଲା ପରେ ବହୁତ ବଢ଼ିଆ ଟେଷ୍ଟ ଆଏସି। ଦେଖୁନ୍, ମୋର୍ ଆଳୁ ବି ସେ ତାର୍ ଭିତରେ ସିଝିଯିବା, କାଁ ଯେ ଆଳୁଟା ସିଝବାର୍‌କେ କମ୍ ସମୟ ଲାଗ୍ସି, ଆଉ ଭଜାଟା ଟିକେ ଆଙ୍କେ ସିଝବାର୍‌କେ ବେଶୀ ସମୟ ଲାଗ୍ବା। ଦେଖୁନ୍, ଦୁଇ ଆଡ଼ୁ ଆପଣ ବଢ଼ିଆ ସେ ଲାଲ ଲାଲ କରିକିନା ପିଠାଟାକେ ଭାଜିବେ। ଦେଖୁନ୍, ମୋର୍ କରଡ଼ି ଭଜାଟା ପୁରା ରେଡ଼ି ହେଇଗଲା। ପାଖାପାଖି ଅଧା ଘଣ୍ଟା ଲାଗିଯାଏସି ଭଜାଟା, ବାକି ହେଇ ସାରିଲା ପରେ ଆପଣ ଝଟପଟ ଗରମ ଗରମ ଖାଇଦେବେ। ଦେଖୁନ୍, ବହୁତ ବଢ଼ିଆ ରେସିପିଟେ, ନିଶ୍ଚୟ ଆପଣଙ୍କ ଘରେ କରବେ। ମୁଇଁ ସବୁ ଭଜାକେ ଗୋଲ ଗୋଲ କରି କାଟି ଦେଇଛେ। ଦେଖୁନ୍, ଦୁଇ ସାଇଡ଼ରୁ ପୁରା ଲାଲ ଲାଲ ହେଇଛେ ମୋର୍ ଭଜାଟା। କେନ୍ତା ଲାଗଲା, ମତେ ନିଶ୍ଚୟ କମେଣ୍ଟ ସେକ୍ସନରେ ଜଣାବେ। ଆପଣଙ୍କୁ ଯଦି ମୋର୍ ରେସିପି ମାନେ ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।